ହ୍ୟାଲୋ ଗାଇଜ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ଭଲସେ ଥିବେ। ମୁଇଁ ବି ବହୁତ ଭଲସେ ଅଛେ। ଏଇଟା ଯେନ୍ଟା ମୁଇଁ ସକାଳୁ ସକାଳୁ ଉଠିଗଲିନ, କାମ ବୁତା କିଛି ନୁହେଁ କରିଦେଲି। ଚାଲୁନ୍ ଫିର୍ ଭିଡ଼ିଓଟା ଷ୍ଟାର୍ଟ କରୁ। ଏଇଟା ଦେଖିପାରୁଥିବେ, ମୁଇଁ ସକାଳୁ ଉଠି ଯାଇଥିଲିନ। ସକାଳୁ ଉଠିକରି ଦେଖିପାରୁଥିବେ, ମୋର୍ ମୁହଁ ମେକଅପ୍ ବି ନୁହେଁ ଛାଡ଼ିଦେଲି, କାରଣ ରାତି ମୁହଁ ଧୋଇବାର୍ ଲାଗି ପସନ୍ଦ ନାଇଁ ଲାଗ୍ବାନ, ଥଣ୍ଡା ଲାଗୁଛେ କି ନି, ହେଥିର୍ ଲାଗି ତ ନାଇଁ ଧୁଏ ମୁଇଁ ତାର୍ ମାନେ। ଆଘୁ ଧୋଉଥିଲି, ଏବେ ନି ଧୋଇବାନ। ତ ସେଟା ରହିଯାଇଛେ ତାହେଲେ ପାଉଡ଼ର କ୍ରିମ୍, କାଁ କର୍ମା କହ। ଦେଖିପାରୁଥିବେ, ସକାଳୁ ଏଇଟା ଉଠିକରି କପଡ଼ା ଲତା ସବୁ ଚଦି ରଖିଦେଉଥିଲି, ଦେଖିପାରୁଥିବେ। ଆଉ ଆପଣମାନେ ଭାବୁଥିବେ କେନ୍ତା ତାର୍ ମାନେ ବ୍ଲଗ୍ ସୁଟ୍ ନି କରବା ବୋଲି। କାଣା ବ୍ଲଗ୍ କରମି ଗାଇସ୍, ମନ୍ ନି ଠିକ୍ ନି ଥିଲେ ବ୍ଲଗ୍ କରବାର୍ ଲାଗି ଇଚ୍ଛା ବି ନି ଲାଗେ ବନାବାର୍ ଲାଗି ଭିଡ଼ିଓ। କାଣା କି ଆମର୍ ଘରରେ ହେନ୍ତା ପରିସ୍ଥିତି ଇହାଦେ ଅଛେ, କାଁ କରବ? ଝଗଡ଼ା ପାତି ଲାଗିକରି ଦିନ୍ ଯାଉଛେ ତାର୍ ମାନେ। ଘରେ ହାଏ ସୁଖେ ରହି ନି ପାରୁଥିବ, ଶାନ୍ତିରେ ରହି ନି ପାରୁଥିବ 24 ଘଣ୍ଟା। ତାର୍ ମାନେ ବୁଝି ପାରୁଥିବ ଫ୍ୟାମିଲିରେ ରହେଲେ କେନ୍ତା ହେସି ଯେ। ଆଉ ଏବେ ଏନ୍ତା କଥା ମାନେ ଶୁନବାର୍କେ ପଡୁଛେ, ଯେନ୍ଟା ମୁଇଁ କେବେ ଭାବି ନି ଥାଇ। ଆଘରୁ ଯଦି ଶୁନି ଦେଇଥାଇ ବେଲେ ଗୁଟେ ଅଲଗା ହେଇଥିତା, ନାଇଁ ମତେ ଆଘରୁ ବି ଏନ୍ତା କହୁଥିଲେ ବୋଲିକରି। ଆଉ ସେ କଥାଟା ଏତେ ବରଷ୍ ରହେଲା ପରେ ତାକର୍ ସାଙ୍ଗେ ସେ କଥାଟା ବାହାରବା ବୋଲି ମୁଇଁ ଭାବି ନି ଥାଇ କେବେ ବି। କାଁ କର୍ମା କହୁନ୍? ନିଜର୍ ମା ବୁଆ, ନିଜର୍ ମା ତାର୍ ମାନେ ହେନ୍ତା କଥା କହୁଛେ ବେଲେ ବାହାର ଲୋକ୍ ଛାଡ଼ବେ କେଁ କହୁନ୍? ନିଜର୍ ମା, କାହାର କଥା କହୁଛେ? ମୋର୍ ଶାଶୁର କଥା କହୁଛେ, ଯେନ୍ଟା କି ମୋର୍ ସାଙ୍ଗେ ବିଲକୁଲ୍ ତାଙ୍କର୍ ପଟରି ନାଇଁ ହେବାର୍। ସବୁବେଲେ ଗାଲି ଜୋର୍, ସବୁବେଲେ କମେଣ୍ଟ ପାସ୍, ଯେତେବେଲେ ଜାଣା ହେଲେ ମୁହେଁ କହି ଦଉଛନ୍। ଘରକେ ପଲା, ଏନ ନି ରହ ବୋଲି କହୁଛନ୍। ବହୁତ ଖରାପ୍, କାଣା କହେମି। ଏନ୍ତା ଶାଶ୍ ଭଗବାନ୍ କେଭେ ବି ନାଇଁ ମିଲୁ ମତେ। ଏନ୍ତାଟା ଥାଇକି ନି ଥାଇ କିଛି ଲାଭ୍ ବି ନାଇନ। ବହୁତ ଦୁଃଖ। ଖାଲି ଆମକୁ ଦୁଇ ଲୋକକେ ପିଛଡ଼ାବାର୍ ଲାଗି ଚାହୁଁଛନ୍ ନ। ତାକର୍ କାମ୍ କିଛି ନାଇନ। ମୋର୍ ଘରଟା ସେ ମତେ ଦେଖି ନି ସହେବାର୍ କେନ୍ତା ମା ଯେ, ଭଗବାନ୍ ହିଁ ଜାନବା ସେଟାକେ ବି। ଏତେ ଖରାପ୍ ଭଗବାନ୍। ବହୁତ ବହୁତ ପୁରା ଖରାପ୍। ଭାବି ନି ଥାଇ। ଯଦି ନିଜର୍ ବହକେ ନିଜର୍ ପୁଅ ସାଙ୍ଗେ ଦେଖି କରି ସହି ନାଇଁ ପାରୁଛନ୍ ବେଲେ କାଣା କର୍ମି କହୁନ୍ ଆପଣମାନେ ହେଲେ? ଛାଡ଼, ଏନ୍ତା କଥା ନି କହେବାର୍ କଥା, ବେକାରୀ କଥା। ଦେଖିପାରୁଥିବେ। ଆପଣମାନେ ଭାବୁଥିବେ ଭିଡ଼ିଓ ନି କେନ୍ତା ନି ଆସ୍ବା, କେନ୍ତା ନି ଆସ୍ବା, ଖାଲି ରନ୍ଧା ଭିଡ଼ିଓ ଛାଡ଼ି ଦେଉଛେ ବୋଲି ଭାବୁଥିବେ ନ। କାଣା ଘରର୍ ପ୍ରୋବ୍ଲେମ୍ର ଲାଗି ଭିଡ଼ିଓ କରବାର୍ ଲାଗି ମନ୍ ବି ନି ଲାଗୁଥି, ମୁଡ଼୍ ଖରାପ୍ ଥିଲା ବହୁତ୍, ସେଥିର୍ ଲାଗି ତ ନି ଆସୁ ତାର୍ ମାନେ। ଫିର୍ ବି ଭାବଲି ଯେ ଆଜି ଭିଡ଼ିଓ ଟିକେ କରିଦେସି ବୋଲିକରି। କିଛି ଲୋକର୍ ଭୁଲ୍ ନାଇଁ ଥିଲେ ବି ତାର୍ ମାନେ ଭୁଲ୍ ବହଲୁଛନ୍ ଖାଲି ସବୁବେଲେ। ଲୋକର୍ କିଛି ଗଲତି ନାଇଁ ଥିଲେ ବି କେନ୍ତା ଖାଲି ଇନ ପୋଲ ବୋଲୁଛନ୍ ନ। ଯଦି କିଛି ଭୁଲ୍ କରିନି ତ ମୁଇଁ କାଁ ହେଲା ଇନ ଯିମି କହୁନ୍? ଏତେ ଖରାପ୍, ଏତେ ଖରାପ୍ ତାର୍ ମୋର୍ ଶାଶ୍, ଭଗବାନ୍, ଏନ୍ତା ଶାଶ୍ କାହାରିକେ ବି ନି ମିଲୁ ଭଗବାନ୍। ଛି ଛି, ଏତେ ଖରାପ୍। ମୁଡ଼୍ ପୁରା ବହୁତ୍ ଅପସେଟ୍ ଅଛେ ତାହେଲେ, ଇହାଦେ ବି ମୁଡ଼୍ ପୁରା ଖରାପ୍ ହେଇଯାଇଛେ। ମୁଇଁ ତ ଭାବୁଥିଲି ଯେନ୍ ଦିନ ଝଗଡ଼ା ହେଲା ହେଦିନ ମୁଇଁ ପଲାମି ବୋଲି ଭାବୁଥିଲି ଘରକେ। ଫିର୍ ଭାବଲି ନାଇଁ, ମୁଇଁ ପଲାମି ବେଲେ ମୋର୍ ହଜବେଣ୍ଡର ଜିନ୍ଦଗି ବରବାଦ୍ ହେଇଯିବା, ମୁଇଁ ତାହାକେ ଛାଡ଼ିକରି ଯିମି ବେଲେ ବୋଲି ଭାବଲି। ଆଉ ମୁଇଁ ନାଇଁ ସବୁ କଥାକେ ଇଟା କରିଦେଲି। ଆଉ ମୋର୍ ମା ବୁଆ ବି ନି ଚାହୁଁଥି କି ନାଇଁ ଏନ୍ତା କାମ୍ କରୁ ବୋଲିକରି। ସମସ୍ତଙ୍କର୍ ମା ବୁଆ ଚାହେସନ୍ ଯେ ନାଇଁ ମୋର୍ ଝି ଭଲସେ ରହୁ ବୋଲିକରି। ଲେକିନ୍ ମାନେ ମାନେ ଏନ୍ତା ଅଛନ୍ ଯେ ମୋର୍ ଶାଶ୍ ଭଗବାନ୍। ଆଉ ଥରେ ଯଦି ଝଗଡ଼ା ଲାଗଲେ ସିଓର ଭିଡ଼ିଓ କରମି ଆଉ ଛାଡ଼ମି ପୁରା। ଦେଖିବେ କି କେନ୍ତା ଲାଗ୍ସି ମନୁ ଯେ। ଖାଲି ଅଭଦ୍ର ଭାଷାରେ ଗାଲି କରସି ମତେ। ଅଭଦ୍ର ଭାଷା ବୋଲେ ଅଭଦ୍ର ଭାଷାରେ ଗାଲି କରସି, ବହୁତ ପୁରା ଖରାପ୍, ବହୁତ। ଭଗବାନ୍, ସୋସିଆଲ୍ ମିଡ଼ିଆରେ ଛାଡ଼ଲେ ଯେ ସୁଧରିବି। ଲୋକର୍ ତ ଶାଶ୍ ଅଛନ୍, ନିଜର୍ ବହକେ ଝି ବାଗି ରଖିଛନ୍, ଲେକିନ୍ ଏମାନଙ୍କର କାଣା ପ୍ରୋବ୍ଲେମ୍ ଯେ ଭଗବାନ୍ ହିଁ ଜାନବା। ମତେ ଏତେ ଅହଙ୍କାର ହଉଛନ୍ ଯେ, ପହଲି ପରେ ନିଜର୍ ପୁଅକେ ହସିଛନ୍ ତାର୍ ମାନେ। ମୋର୍ ଭାଗ୍ୟ ଥିଲା ମୁଇଁ ପଲେଇ ଆସ୍ଲି, ଲଭ୍ ମ୍ୟାରେଜ୍ କଲି, ସେଟା ମୋର୍ ଭାଗ୍ୟ ଥିଲା ଯେ ମୁଇଁ କଲି ସେଟା। ସେ ଜିନିଷ୍ଟା ହେତେ ଦିନ ମୁଇଁ ରହେଲି, କେବେ କିଛି ନି କହେଲି। ସେ କଥାକେ ଆଜି ବହରାବାର୍ କାଣା ଅଛି କି କହବାର୍ କାଣା ଅଛି? ମୁଇଁ ମାମୁଁ ଘଏତା କରେ କି କକା ଘଏତା କରେ କି ଦଦା ଘଏତା କରେ, ଜାଣେ ବି କରେ, କହବାର୍ କାଣା ଅଛି? ଖରାପ୍ ଲାଗ୍ବା ବୋଲି ଭାବି ନି ପାରଲି। ଗାଇଜ୍, ସେ ଦିନର୍ ଝଗଡ଼ା, ସତ୍ କହୁଛେଁ, ମୋର୍ ବାପା ବି ବହୁତ୍ କାନ୍ଦିଛନ୍। ତାକର୍ ମନ୍ ବି ବହୁତ୍ ଦୁଃଖ୍ ହେଇଛେ ମୋର୍ ଲାଗି ବୋଲିକରି। ମୋର୍ ଘରେ ଖାଇ ନି ପିଇ ନି ପୁରା ସମସ୍ତେ, ସଭେ ମନ୍ ଦୁଃଖ୍ କରୁଥିଲେ, ଜାନିଛ ତ। କାଣା କହେମି, ମନ୍ ବହୁତ୍ ଖରାପ୍ ଥିଲା। ମୁଇଁ ବି ରାନ୍ଧିନି, ଦିନ୍ ସାରା ଟୋଟାଲି ରାନ୍ଧିନି କି ମୋର୍ ହଜବେଣ୍ଡ ବି କିଛି ଖାଇନି। ଜଣେ କଲେ ପୁରା ଘର୍ ବରବାଦ୍। ସବୁ ବେକାରୀ କଥା ନି କହବାର୍ କଥା, ଛାଡ଼ ସେ କଥା। ଏଟା ଦେଖିପାରୁଥିବେ, ମୁଇଁ ବେଲା ଖଟ୍ଟା ରାନ୍ଧି ଯାଇଥିଲିନ, ଅଣ୍ଡା ତ ରାନ୍ଧିଥିଲି, ଭାବଲି କି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲି। ଦେଖୁନ୍, ତେଲ୍ ଦେଇଛେଁ। ତେଲ୍ ଦେଲା ପରେ ସୁର୍ଷୋଟା ଦେଲି। ସୁର୍ଷୋ ଫୁଟିଗଲା ପରେ ତାର ପିଆଜଟା କାଟିକି ରଖିଥିଲି, ସେଟା ଦେଲି। ଦେଖୁନ୍, ପିଆଜଟା କାଟିକି ରଖିଥିଲି, ସେଟା ଦେଲି। ତାର୍ ପିଆଜ ଭଲସେ ଭାଜବେ। ଦେଖୁନ୍, ମୁଇଁ କେନ୍ତା ରାନ୍ଧୁଛେଁ। ପିଆଜ ଭଲସେ ଭାଜିଦେବି। ତାପରେ ମସଲାଟେ ଦେବି। ଦେଖୁନ୍, ମସଲାଟା ଦେମି, ବ୍ରାଉନ୍ କଲର୍ ଆସିଗଲାନ। ମସଲା ଦେଇଦେବି, ଭଲସେ କଷବି। ମସଲା ଇଆଡ଼େ ଭଲସେ କଷଲେ ଭଲ୍ ଲାଗ୍ସି, ନାହେଲେ ଭଲ୍ ନାଇଁ ଲାଗେ ତାର୍ ମାନେ। ଦେଖୁନ୍, ମସଲାରେ ଏଟା ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଆଉ ଜିରା ଗୁଣ୍ଡ ଟିକେ ଫେର୍ ଦେଇଥିଲି ବଟା ମସଲାରେ। ଦେଖିପାରୁଥିବେ, ଇଆଡ଼େ ପିଆଜ୍ ପୁଡ଼ି ଗଲାନ, ଏଇଟା ପୁଡ଼ିନି ଯେ, ଜହ ବ୍ରାଉନ୍ କଲର୍ ହେଇଯାଇଛେ। ଦେଖ, ମସଲାଟା ଦେଇଦେଲି, ତାରପରେ ଭଲସେ ଭାଜବି। ପୁରା ମସଲାରୁ ତେଲ୍ ବାହାରବାର୍ ଯାଏ ଭଲସେ ପୁରା ଭାଜବି। ଦେଖ, ତାରପରେ ଟମାଟର ଦେମି। ମସଲା ଭାଜି ହେଲାନ, ତେଲଟା ବାହାରି ଗଲାନ, ଦେଖିପାରୁଥିବେ। ଟମାଟର ଦେଲେ, ଭଲସେ ପୁରା ଭାଜବି। ଟମାଟର ଦେଇକରି ନମକଟା ବି ଦେଇଛେଁ। ତାରପରେ ଅଣ୍ଡା ଦେମି। ନମକଟା ଦେଇଛେଁ, ଯେନ୍ଟାକି ନାଇଁ ଡାଲବାର୍ ନ, ନମକ ଦେଲାଟା ନି ଦେଖିନ। ଦେଖ, ଏଇଟା ମୁଇଁ ନି ଭାଜିଥି, ତେଲ ନି ଛାନି, ମୁଇଁ ଏନ୍ତା ରାନ୍ଧିଥିଲି ସାଧା। ତେଲ ଛାନଲେ ଭଲ୍ ଲାଗ୍ସି ଯେ, ମୁଇଁ ଏନ୍ତା ରାନ୍ଧି ଦେଇଥିଲି ନ। ଦେଖୁନ୍ କେନ୍ତା ହେଇଛେ କଲର୍, ବହୁତ ସୁନ୍ଦର ହେଇଥିଲା। ଆଜି ଭିଡ଼ିଓଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରିବେ, ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ। ରହୁଛେ, ଜୟ ମା ସମଲେଇ।